ବେଲେ ଆପଣ କାହାକେ କଲିଆ ଢୁଇ ଢୁଇ ମାଇଝିଟେ ବିହା ହେଇଛନ୍ କେଁ? ମୁରୁଖ ହେଲ, ମୁଇଁ ସିନା କଲା। ଗୋରୀ ଝିଅ କେବେ ବାହା ହେବୁ ନାହିଁ, ଧୋକା ଦେଇ ଚାଲିଯିବ। ଏ କାଲି, କାଲି। କାଲି ଝିଅ ପ୍ରେମ ସୁଲୁସୁଲିଆ ଲୋ ଶ୍ରାବଣୀ, ପ୍ରେମଟି ମିଠା। ହ୍ୟାଲୋ। ହ୍ୟାଲୋ। ମହାରାଜଙ୍କର ଜୟ ହଉ। ଯେତେ ବି ଗୁରୁଜନ ମାନେ ଅଛନ୍, ସମସ୍ତଙ୍କୁ ଜୁହାର କରୁଛେଁ। ଆଉ ଇନୁ ତ ସମସ୍ତଙ୍କର ଯଦି ଗୋଡ଼ ଧରି ଧରି ଯଦି ମୁଇଁ ଜୁହାର କରମି, ସକାଲ ପାଇଯିବା। ତ ଏତ୍କି ଲୋକ୍ ମାନେ ଅଛନ୍, ଏତେ ଭିଡ଼ ଅଛନ୍, ଦେଖିକରି ମତେ ବହୁତ ଖୁସ ଲାଗୁଛେ। ତ ଯେତେ ମୋର୍ ଦାଦା ମାନେ, ମୋର୍ ମା ମାନେ, ମୋର୍ ବାପା ମାନେ, ସମସ୍ତଙ୍କୁ ମୁଇଁ ଇନ ମୁଡ଼ିଆଟେ ମାରି ଦଉଛେଁ, ଆଶୀର୍ବାଦଟେ ଦିଅ। ଆଉ ଆମର ମିଡିଆ ଭାଇ ମାନେ ଯେତେ ବି ଅଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ କଥାଟେ ମୁଇଁ ଭାବି ଭାବି ଆସୁଥିଲି, ମହାରାଜ ଅଛନ୍, ଅନେକ ମାନେ ଦରବାରକେ ଯାଇଛେଁ। ମହାରାଜ, ଆପଣଙ୍କର ଦରବାରକେ ଆସିକରି ମୁଇଁ ମାନେ ନିଜକେ ବହୁତ ଧନ୍ୟ ମନେ କରୁଛେଁ, ଆଉ ବହୁତ ଖୁସ ଲାଗୁଛେ ମହାରାଜ। ବଢ଼ିଆ, ବଢ଼ିଆ ବେଟା। ଚଲା, ଚଲ, ତ କାର୍ଯ୍ୟକ୍ରମ ଚଲା ବେଟା। ମହାରାଜ। ସବୁ ତୁମେ କହିଦେବ କେଁ? ମତେ କିଛି କହିଲେ ଦିଅ। ଏ ମା, ମୁଇଁ ସମିଆ ଦଉଛେ ପୁତା, କହ। କହ ମା ତୁଇ। ମହାରାଜଙ୍କର ଜୟ ହଉ। ସମସ୍ତଙ୍କୁ ଓଲଗି ହଉଛେ। କେନ୍ତା ଅଛନ୍, ଭଲ୍ ଅଛନ୍ ତ? ଆମେ ଦୁଇଟା ଆଇଛୁ, ସମସ୍ତେ ଖୁସି କି ନାଇଁ କହ ତ? କେତେ ଖୁସି? ଯା ହଉ, thank you, thank you. ଏଟା ଖୁସି ତ ହେଇଥିବ ଜାନୁଛେଁ, ଲେକିନ୍ ଗୁଟେ କ୍ୱେଶ୍ଚନ ମୁଇଁ ଯେନ୍‌କେ ଗଲେ ନାକେ ପଚରଉଥିସି ନ, ଏଟା ମାନେ କି କେନ୍ କେନ୍ ମାନେ ଭାବସନ୍ କି ଟିଙ୍କୁ ମିଲି ସତେ ବିହା ହେଲେନ ବୋଲି, ଟିକେ ହାତ ଟିକେ ଟେକାବ। କେନ୍ କେନ୍ ମାନେ ଭାବସନ୍ ଟିକେ, ମତେ ଇଆଡୁ ନାଇଁ ଦିଶବାର୍। ଆଦେ ଇଆଡ଼େ, ଇଆଡ଼େ, ଇଆଡ଼େ। ସତେ ଭାବସ ବିହା ହେଇଛନ୍ ବୋଲି? ଏ ବୁଆ, ଜୁହାର ଗୋ। ମୁଇଁ ବୋଲକେ ବିଷ ପୋଛକେ ଖାଇଦେମି। ଦେଖୁଛ, ସେ ଜୁହାରଟେ କଲି ଯେ ତାକର ମୁହଁ ନାକେ କେନ୍ତା ଗୁଟେ କୁଇଲି ଲେଖେ ନା ଆବାର କଥା, କେନ୍ତା କା କା ରଡ଼ି ଦେଲେ ଦେଖଲ ତ। ଦେଖୁନ୍ ମହାରାଜ, ପହେଲାରୁ ମତେ ଲାଗୁଛନ୍ ହେଲା, ମୁଇଁ କାଣା କହିଲି ଏତେ ବେଲୁନୁ? ଏ ମା, ତମରଟା ତୁମେ ଗୁପା ସଲଖ ରେ ବୁଆ। ସଲଖ, ସଲଖ। ହେନ୍ତା କହେସନ୍ ତ ସମସ୍ତେ, ମୁଇଁ ଝଗଡ଼ା ଲାଗଲେ ସମସ୍ତେ ଖାଲି ମତେ ଦେଖସନ୍। ଆର୍ ଇମାନଙ୍କର ଝଗଡ଼ା କିଏ ନାଇଁ ଦେଖନ୍, ନାଇଁ କେଁ? ସୁତର କଟିଟା ଆଉ। ମୁଇଁ ତ ପୁରା ନିରୀହ ପ୍ରାଣୀଟେ। ତୁମେ ଭିଡିଓ ଥି ଜାନୁଥିବ ମୁଇଁ କେନ୍ତା ନିରୀହ ପ୍ରାଣୀଟେ ଯେ। ଯେତେ ଗାଲି ଦେଲେ, ଯେତେ ମାର ଦେଲେ ନାଇଁ କେଁ, ଖାଲି ସହେବାର୍ କେ ପଡ଼ସି, କାଁ କରମି? ତ ଚଣ୍ଡୀ ରୂପ ପସନ୍ଦ କରସନ୍ ବୋଲିକରି ମୁଇଁ ଏନ୍ତା ହେସି, ନାଇଁ ତ ମୁଇଁ ହେନ୍ତା ନୁହେଁ, ସେ ବହୁତ ଭଲ୍ ଟେ, ବୁଝଲ? ଜନା ପଡୁଛେ ଯେ ତୁମର କଥା ଥୁ। ତ ଗୁଟେ ତ ଗଲା, ପହେଲା ଗୁଟେ କଥା କ୍ଲିୟର ହେଲ ଯେ ନାଇଁ କେଁ ଟିଙ୍କୁ ମିଲି ବିହା ନାଇଁ ହେ ବୋଲି। ହେଲା ତ? ଟିକେ ଆବାଜ ନାଇଁ ଆବାର୍। ବିହା ନାଇଁ ହେ, ଇଟା କ୍ଲିୟର ହେଲ। ତାପରେ 2 ନମ୍ବରଟା ହଉଛେ, ଇ ଭିତରେ ମୋର ଗୁଟେ ଭିଡିଓଟେ ଭାଇରାଲ ହଉଥିଲା ବିହା ହେବାରଟା। ଇଟା କେନ୍ କେନ୍ ମାନେ ଦେଖିଛନ୍, ଟିକେ ଇଟା ଖାଲି ହାତ ଟିକେ ଟେକାବ। ଇ ଭିଡିଓ ତ ପ୍ରାୟ ସଭେ ଦେଖିଛନ୍, ଲେକିନ୍ ହେଟା ଯେନ୍ଟା ଭାବୁଥିଲ, ଆକ୍ଚୁଆଲି ମୁଇଁ ବିହା ହେଇଛେଁ କି ନାଇଁ ହେଇଥିଲି ମା, ଆପଣ ମାନେ ଖାଲି ଟିକେ କହୁନ୍ ତ। ବିହା ହେଇଛେଁ ବେଲେ ଗୁଟେ ଘିଚି କରି ତାଲି ହେବାର କଥା। ଖାଲି ତୁମେ ମାରିଦେଲ, ହାଡ଼େ ନାଇଁ ଆସଲା ଯେ। ଓ, ଇଆଡୁ ଟିକେ ହୋ। ଯାହା ବି ହଉ, ଏମାନେ ଜାନଲେ ନାଇଁ କି ମୁଇଁ ବିହା ହେଇଛେଁ, ମୁଇଁ ଅଲଗା ଜଣେକେ ବିହା ହେଇଯାଇଛେଁ। ଠକୁଛନ୍। ପୁରା ଠକ କଥା ଏ। କେନ୍ ଆଡୁ? ଆକ୍ଚୁଆଲି ମୋର ମାନେ ହିରୋଇନ କେ ଆନମି ବୋଲିଥିଲି ବେଲେ ଇ ହିରୋଇନ ପଲେଇ ଆଇଲେ କିନି, ବେଲେ ସେ ହିରୋଇନ କେ ନେକେ ତୁମେ ଅଟକି ତ, ଅଲଗା କେବେ ପ୍ରୋଗ୍ରାମ ହେଲେ ନେକେ ଆମେ 10 ତାରିଖ ଆଏମା ବୋଇଲି ତାହାକୁ। ହଁ, ହଁ, ଆସିକରି ଜବରଦସ୍ତି ତୁମର ଗାଡ଼ି ଥି ବସି ପକାଲି ନାଇଁ? ଦେଖୁଛ, ଇନୁ ଭାବି ପାରୁଥିବ ଯେ ଇ ମାଇଝି, ମାନେ ଇ ମ୍ୟାଡମ କେନ୍ତା ଯେ। ହେଁ? ସବୁବେଲେ ଖାଲି ଚେଁ, ଚେଁ, ଚେଁ। ଆକ୍ଚୁଆଲି ମୋର ସୁଖବାର ରାଜ ଗୁଟେ ନେକେ, ଯଦି ଗୁଟେ ମନୁଷ ମୁଇଁ ଭଲ୍ ଖାଏସି, ଭଲ୍ ପିସି, ମାନେ ସବୁ ଠିକ୍, ଲେକିନ୍ ଏନ୍ତା କଥା ଯେନ୍ ନେକେ 24 ଘଣ୍ଟା ଯେନ୍ ଶୁନବାର୍ କେ ମିଲସି ନେକେ, ହେଥିର୍ ଲାଗି ମୁଇଁ ପୁରା ଅଧା ଶୁଖି ଯାଉଛେଁ, ବୁଝିଲ? ଆର୍ କେନ୍ ଆଡେ ମୋର ଗ୍ରୋଥଟା ହେବା? ଆର୍ ଯେନ୍ ମାଡ଼ ଯେନ୍ ଦେସି, ହେଟା କହିଦିଅ। ହେଟା ତ କେବେ କମି ନା ହୁଏ ମାଡ଼ର। ବାକି ବହୁତ ବହୁତ ଧନ୍ୟବାଦ, ଏତେ ମାତ୍ରାରେ ଅଛନ୍ ଆପଣ ମାନେ। ତ ଇଟା ଖାଲି ଆମେ ଆଡଭର୍ଟାଇଜ ଯାଇଥିଲୁ, କହି ଦଉଛେଁ, ହେଲା, କିଛି ମାନେ କରବାର ନାଇନ, ଖାଲି ଇଟା ଆଡଭର୍ଟାଇଜ ଥିଲା। ଆମେ ଅଛୁ, ଆକ୍ଚୁଆଲି ଆମର ଦରବାରର ବିଷୟବସ୍ତୁ ଚାଲବା, ତାର ମଝି ଦିନେ କେ ଫେରି ଆମେ ଆସୁଛୁ। ତ ଆପଣ ମାନେ ସବେ ଇନ ଥିବେ ତ? ବେଲେ ଗୁଟେ ଘିଚି କରି ତାଲିଟେ ହଉଛେ ନା, ଆମେ ଅଛୁ, କାହେ ନାଇଁ ଯିବା? ମୋର୍ ଲାଗି ବି। ବଏଲେ ତମେ ପଲେଇ ନାଇଁ ପାର ବେଟା। ମହାରାଜ। ଇଟାକେ ବିହା ହେଇଛୁ କି ନାଇଁ, ସତ୍ କରି କହ। ନାଇଁ ମହାରାଜ, ବିହା ନାଇଁ ହେଇ। ଠିକ୍ କରିଛୁ, କାଁ କରି ଜାଣିଛୁ? କାଲି ଝିଅ ଦେଖି ବିବାହ କରିବୁ, ସାବନୀ ହେଲେ ବି ଚଳିବ। କାଲି ଝିଅ ଦେଖି ବିବାହ କରିବୁ, ସାବନୀ ହେଲେ ବି ଚଳିବ। ଗୋରୀ ଝିଅ କେବେ ବାହା ହେବୁ ନାହିଁ, ଧୋକା ଦେଇ ଚାଲିଯିବ। ଏ ତାଲି, ତାଲି! ମହାରାଜ, ଇଟା ପୁରା ମୋର ମନର କଥା ଆପଣ କହିଦେଲେ। ତାର କାରଣଟା ଜାଣିଛୁ କି ନି? ମହାରାଜ। କାଲି ଝିଅ ପ୍ରେମ ସୁଲୁସୁଲିଆ ଲୋ, ସାବନୀ ପ୍ରେମଟି ମିଠା। କାଲି ଝିଅ ପ୍ରେମ ସୁଲୁସୁଲିଆ ଲୋ, ସାବନୀ ପ୍ରେମଟି ମିଠା। ଗୋରୀ ଝିଅ ପ୍ରେମ ଅଦଳ ବଦଳ, ତେନ୍ତୁଳିଠୁ ବି ଭାରି ଖଟା। ମହାରାଜ, ଗୁଟେ କଥାଟେ ପଚରାମି କେଁ? ପଚର ମା, ପଚର। ବେଲେ ଆପଣ କାହାକେ କଲିଆ ଢୁଇ ଢୁଇ ମାଇଝିଟେ ବିହା ହେଇଛନ୍ କେଁ? ମୁରୁଖ ହେଲ, ମୁଇଁ ସିନା କଲା, ହେଲେ ମାଇଝି ତ ଗୁରିଆ, ସେଟା କେନ୍ ମାଇଝି ବିହା ହେଇଛେ ମୁଇଁ କହି ସାରିଛେ। ସେ ଲକ୍ଷଣ ମାନେ ଥିସି ରେ ମା। ବେଲେ ଆପଣ ବିହା ହେବେ ଗୁରା ମାଇଝି ମାନେ, କାହାଲେ କଲିଆଟା ବିହା ହେତେ? ହେବା ନାଇଁ। ନିଲୁ କେନ୍ତେ ବିହା ହେବା? ମୋରଟା ହଉଛେ କେନ୍ ଯୁଗଟା? ସତ୍ୟ ଯୁଗଟା, ଇଟା କଲି ଯୁଗର କଥା କହୁଛେ ମା। ତୁମେ କଲି ଯୁଗିଆ ଲୋକ, ମୁଇଁ ସତ୍ ଯୁଗର ଲୋକ। ତ ତମର ଯୁଗ ଇଟା ଚଲୁଛେ, ଚଲୁଛେ, ଯ ବା ଯ। ପଛେ ଫେର ଆସବ। ମୋର ଆଉ ଗୁଟେ କ୍ୱେଶ୍ଚନ। ହଁ। ବେଲେ ମୁଇଁ କେନ୍ତା ପିଲା ବିହା ହେବାର କଥା? କଲିଆ ଢୁଇ ଢୁଇଟା କି ପୁରା ଗୁରା ଫକ୍ ଫକ୍ଟା? ତୁଇ କେନ୍ତାଟା ବିହା ହେବାର କଥା ବୁଝଲୁ? ହଁ। ବୁଝଲୁ? କଲିଆ ହଉ କି ଗୁରିଆ ହଉ, ମତଲବ ନାଇନ, କାମ କବାର କରୁଥାଉ। ମୁନୁଷ ଠୁଟି ହଉ କି ମୁଠି ହଉ, କୁଟୁମ ପୁଷବାର କାପାସିଟି ଥାଉ। ଏନ୍ତା ଲୋକଟେ ବିହା ହେବୁ ବୋଇଲେ ସୁଖେ ରହେବୁ ପୁତା। ବେଲେ ଇଟା ଟିଙ୍କୁକେ ଦେଖିକରି ଆପଣ କହିଛନ୍ କି ନି ଗୋ? ଇମାନେ ସିଓର ବୁଦ୍ଧି ଅଛନ୍। ବେଲେ ଇମାନଙ୍କୁ ଦେଖିକରି ଇଟା କହିଛନ୍। ଚୁଡ଼ି ଠିକ୍ ଅଛେ ରେ ମା, ଚୁଡ଼ି ଠିକ୍ ଅଛେ। ଠିକ୍ ଅଛେ, ପଛେ ଆସବ ବୋଚ। ମହାମନ୍ତ୍ରୀ। ମହାରାଜ। ଜାଣେ ମହାମନ୍ତ୍ରୀ। ମହାରାଜ।